ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜାହ୍ନବୀ, ସର୍ଭି ବ୍ଲଗର। ସ୍ୱାଗତ କରୁଛେଁ ମୋର୍ ବ୍ଲଗକେ। ଆମେ ସମସ୍ତେ ଇନୁ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସଭେ ବହୁତ ଭଲ୍ ଥିବେ ମା ସମଲେଇଙ୍କ କୃପାରୁ। ତ ଆଜି ହଉଛେ ଦଶମୀ, ଗୁରୁବାର। ତ ଆଜି, ସରି, ଆମ ସୁଦଶା ବ୍ରତ ପଡ଼ିଛେ। କାଲି କରିଥିଲି, କାଲି ବୁଧବାର ନବମୀ ଥିଲା, ରାମନବମୀ ପରଦିନ ମଙ୍ଗଳବାର କରିଥିଲି। 3 ଦିନଟେ ଲଗାତାର ଉପାସ ଏଇଟା। ଆଉ ଇହାଦେ ମୁଇଁ ସକାଲୁ ସବୁ କାମ ସାରିକିରି ମୋର୍ ଲକ୍ଷ୍ମୀକୁ ବସେଇ ସାରିଲିନ, ଘରର ପୂଜା ବି ସାରିଲିନ। ଆଜି ଯାଉଛେ ପ୍ରସାଦ ବନାମି, ଯେନ୍ଟା ମାଙ୍କର ମଣ୍ଡା, ଖିରି ଇଟା ବନାମି। ଆଉ ବାକି ଯେନ୍ ଯେନ୍ଟା ବନଉଛେ ଆପଣମାନଙ୍କନୁ ସେୟାର କରମି। ଚାଲନ୍ ଫିର୍ ବନାବା ଷ୍ଟାର୍ଟ କର୍ମା। ଆଉ ମୋର୍ ତଣ୍ଟି ବି ଟିକେ ବସିଗଲାନ, ଏଟା ଲଗାତାର ଉପାସ ଲାଗି କି କାଣା ଯେ ଥଣ୍ଡାରୁ ତଣ୍ଟି ବସିଯାଇଛେ। ତ ଟିକେ ମୋଟା ଆବାଜ ଆସୁଛେ। ତ କାଁ କର୍ମା, ହେସି ଏନ୍ତା ସମୟ ଅନୁକ୍ରମେ ଗୁଟେ ଗୁଟେ ଜିନିଷ୍ ହେସି, ଦେହକେ ଚାଲିଥିସି କାମ ଏତାର୍। ତ ଚାଲୁନ୍ ଫିର୍ ବନାବା ଷ୍ଟାର୍ଟ କର୍ମା। ଆଉ ପହେଲା ବନାମି ଚାହା ଟିକେ, ଚାହା ଟିକେ ଆଗ ପିଇଲେ ତାପରେ ଆଗକେ ସବୁ କାମ କର୍ମା, ନାଇଁ ହେଲେ ନାଇଁ ଭଲ୍ ଲାଗେ। ଚାହା ନାଇଁ ହେଲେ ଅଭ୍ୟାସଟା ଛାଡ଼ି ନାଇଁ ହେବା ଚାହାର, କାଁ କର୍ମା। ତ ଚାଲୁନ୍ ଫିର୍ ଭିଡିଓକେ ଷ୍ଟାର୍ଟ କର୍ମା। ଯଦି ଭିଡିଓ ଭଲ୍ ଲାଗ୍ବା, ଲାଇକ୍ କରିଦେବେ, କେହି ବି ନୂଆ ଅଛେ ବୋଇଲେ ଭିଡିଓରେ ସବସ୍କ୍ରାଇବ୍ ଆଉ ସେୟାର କରିଦେବେ। ତ ଚାଲୁନ୍ ଫିର୍, ଆଉ କମେଣ୍ଟ ବି କରବେ ଯଦି ଭଲ୍ ଲାଗ୍ବା, କିଛି ବି ଗଲତ ହେବା, ଭଲ୍ ହେବା, ଯେନ୍ଟା ବି ମତେ ସଜେସନ୍ ଦେବେ କମେଣ୍ଟରେ। ତ ଚାଲୁନ୍ ଫିର୍। ତ ଆଜିକା ସୁଦଶା ବ୍ରତ ପଡ଼ିଛେ, ଗୁରୁବାର ଦଶମୀ, ଶୁକ୍ଲ ପକ୍ଷରେ। ତ ଏଇଟା ସକାଲୁ ମୁଇଁ ଗାଧେଇ ବୁଡ଼ିକିରି ମୋର୍ ସବୁ କାମ ସାରିକିରି ନିକେ ମା ଲକ୍ଷ୍ମୀ ବସେଇଦେଲି। ଆଉ ତାପରେ ଏଇଟା ଖିରି ବନାବାର୍ ଲାଗି ରନ୍ଧାଘରକେ ପଲେଇ ଆସିଲିନ। ଖିରି ଆଉ ମଣ୍ଡା ପହେଲା କରି ବନେଇଦେମି ବୋଇଲି। ତ ଗ୍ୟାସ୍ ଯେତେବେଲେ ଅନ୍ କଲି ନିକେ, ଗ୍ୟାସ୍ ସେତେବେଲେ ପୁରା ସରିଗଲା, ଟିକେ ଜଲ୍ଲା କି ସାଙ୍ଗେ ସାଙ୍ଗେ ସରିଗଲା। ତ ଟାଇମ୍ ହେଇଥିଲାନ 8। ତ ତାର୍ ବାପା ଆଉ ବାବୁ କରି ଫେର୍ ଗଲେ ଆଉ ନେଇକିରି ଆସିଲେ ନୂଆ ସିଲିଣ୍ଡର। ଆଉ ସିଲିଣ୍ଡର ଯେତେବେଲେ ଆନଲି ନିକେ, କାଁ କରବ, ଗୁଟେ ଗୁଟେ ଦିନ ମାନକୁ ହେସି ଏନ୍ତା ବିପଦ ଆପଦ। ଇଆଡ଼େ ସିଲିଣ୍ଡର ଯେନ୍ତା ବର୍ନର୍ ଲଗାମି ବେଲିକି ନିକେ, ସେଟା ପୁରା ଭସ୍ ଭସ୍ ସଁ ସଁ କରି ଗ୍ୟାସ୍ ବାହାରି ବସଲା। ତ ମୁଇଁ ତ ଡରି ଯାଇଥିଲିନ, କାଣା ଇଟା ହେଲା ବୋଲିକିରି। ଫେର୍ ଫିରାବେ, ଫେର୍ ଆନବେ ବେଲେ ଆଉ ଲେଟ୍ ହେବା ବୋଇଲି। ଫେର୍ ଅପ୍ ଡାଉନ୍ କରିକିରି ନିକେ, ଦୁଇଥର ତିନିଥର ହେନ୍ତା ଟ୍ରାଏଲ୍ ମାରଲି, ତ ବଢ଼ିଆ ସେ ଫେର୍ ଲାଗଲା ବିଲକୁଲ, ଆଉ ନାଇଁ ଆବାଜ୍ ଆସି। ଫେର୍ ବି ଡରୁଥିଲି, ଦୁଇଥର ତିନିଥର ମିଶିକିନି ଲଗାମି କି ତାର୍ ପାଖକୁ ଲାଇଟର୍ ମାରିକିରି ଆମର୍ ଦେଖସି, ଆମର୍ ମାଚିସ୍। ତାପରେ ଲାଇନ୍ ବି ନାଇଁ ଥାଇ, ଆନଲା ବେଲକେ ଲାଇନ୍ ବି ସେଦିନ ପଲେଇ ଯାଇଥିଲା। ତ ନଡ଼ିଆଟା ବି ଭଲସେ କୁରି ନାଇଁ ହୁଏ। ହାତେ କୁରବଲେ ଟିକେ ଲେଟ୍ ହେବା, ଗ୍ରାଇଣ୍ଡରରେ ଫଟ୍ ସେ ଜଲ୍ଦି ହେଇଯାଏସି। କେନ୍ସି କାମ୍ ବି ଗ୍ରାଇଣ୍ଡରଟା ହିଁ ହେସି ସବୁ ଜିନିଷ୍ ଜଲ୍ଦି ଜଲ୍ଦି ବେଲେ ନିକେ। ଫେର୍ ହେନ୍ତା ହି ଆମର୍ ଅଦା କୁରାରେ ହିଁ ମୁଇଁ କୁରିଦେଲି। ତ ଇଟା ହରବ ତରବ ସବୁ ରନ୍ଧାବଢ଼ା ମୁଇଁ କରିଦଉଛେଁ, ଆଉ ତାପରେ ଭୋଗ ଲଗାମି। ତ ରନ୍ଧାବଢ଼ା ସାରମି ଆଉ ଭୋଗ ଲଗାମି। ତ ପହେଲା ମଡ଼ା ଆଉ ଖିରି ବନେଇଦେମି, ବସେଇ ଦେଇଛେଁ, ଆଉ ତାପରେ ହେଇକିରି ମୋର୍ ପୂଜାପାଠ୍ ବି କର୍ମି ବୋଇଲି। ଆଉ ଇଟା ନଡ଼ିଆ ବି ଆଉ ନାଇଁ ଭାଜିନ, ଲେଟ୍ ହେଇଥିଲାନ। ତାର୍ ବାପା ଆଉ ବାବୁ କରି ଭୋଗ ଟିକେ ଲଗେଇଦେଲେ ନିକେ, ମଡ଼ା ଖିରି ଟିକେ ଟିଫିନ୍ କରିକି ଯିବେ ଭାବଲି, ପ୍ରସାଦ୍ ଟିକେ ପାଇକିରି। ତ ନଡ଼ିଆକେ ବି ଆଉ ନାଇଁ ଭାଜିକିରି ହେନ୍ତେ ଚିନି, ଇଲାଚି ଆଉ ଗୋଲମରିଚ୍ କରି ହେମଦସ୍ତାରେ ଛେଚିକିରି ପକେଇଦେଲି ସେଥିରେ। ଆଉ ହରବର ତରବର ଇଟା ମୁଇଁ ବନେଇ ଦଉଛେଁ। ଆଉ କାମ୍ ନାଇଁ ଥିବା ଆଉ ବସିଦେବ ଘାଏ ବେଲେ ଆଉ ଆଲସ୍ ଲାଗିଯାଏସି, କାମ୍ କରୁଥିବ ବେଲେ କିଛି ନାଇଁ ଲାଗେ। ତ ଇଟା ସିଲିଣ୍ଡର ଯେତେବେଲେ ନେଇଗଲେ ନିକେ, ମୁଇଁ ଘାଏ ବେଗି ବସିଥିଲି, ଯେତେବେଲେ ପେପର୍ ପଢ଼ଲି, ମତେ ପୁରା ଆଲସ୍ ଲାଗିଥିଲାନ। କାଁ କରବ, ସକାଲ୍ ଦିନ ଆଜିକା ନିକେ ବହୁତ ଦିନଟା ପୁରା ଇଏ ହେବାର୍କେ ଲାଗଲା, ହଇରାଣ। ତ ଇଟା ମୁଇଁ ସବୁ ମଡ଼ାକେ ଗଢ଼ି ଦଉଛେଁ। 10ଟା କି 12ଟା ମଡ଼ା ଗଢ଼ବାର୍ ଲାଗି ମୁଇଁ ନଡ଼ିଆ କୁରି ଦେଇଥିଲି, ଆଉ ବାକିଟା ଲାଇନ୍ ଆଇଲେ ଯାଇକିରି କର୍ମି, ଆଉ ପଛେ ଫେର୍ ବାକି ମଡ଼ା କର୍ମି ଭାବଲି। ଆଉ 10-12ଟା ମଡ଼ା ଯେତ୍କି ଭୋଗ ଲଗାମି, ସେତ୍କି ମୁଇଁ ଇଟା ବନେଇକିରି ଛାନିଦେଲି। ଆଉ ଖିରି ଆଉ ମଡ଼ା ହେଇଗଲା। ତାପରେ ଲେଟ୍ ହେଇଥିଲା ବେଲେ ତାର୍ ବାପା ଆଉ ବାବୁ ବି ପଲେଇଥିଲେନ। ବାବୁ ଗଲା କଲେଜ୍, ତାର୍ ବାପା ପଲାଲେ ଅଫିସ୍, ବାହାରେ ଯେନ୍ଟା ହେଲେ ଟିଫିନ୍ କର୍ମୁନ ବୋଇଲେ। ତ ଆଉ ନାଇଁ ହରବରେଇନ, ମୁଇଁ ମଡ଼ା ଆଉ ଖିରି ବନେଇଦେଲି। ତାପରେ ଇଟା ରନ୍ଧାବଢ଼ା ସବୁ ସାରି ଦେସି, ଥରେ ଥି ସବୁ ଭୋଗ ଲଗେଇଦେମି ଭାବଲି। ତ ଏଟା ମୁଇଁ ସବୁ ମିକ୍ସ ସବଜି ଟିକେ ବନାମି ବେଲି ଆଉ ଚନା ଟିକେ ବୁତରେଇଥିଲି। ତାପରେ ଇଟା ଲାଇନ୍ ଯେହେତୁ ନାଇଁନ, ମସଲା ତ ବାଟି ନା ହୁଏ, ତ ଜିରା ଆଉ ମିର୍ଚା ଟିକେ ଭାଜିଦେଲି। ଆଉ ଏଟାକେ ଆମର ହେମନ୍ଦସ୍ତାରେ କୁଟି ଦଉଛେଁ। ଆଉ ଏଇଟା ବି ଗୁଣ୍ ଦେବ ବୋଲେ ନିକେ ତରକାରୀଟା ବହୁତ ବଢ଼ିଆ ଲାଗ୍ସି। ତାପରେ ଏଇଟା ମୁଇଁ ନଡ଼ିଆ ଖଣ୍ଡ ଖଣ୍ଡଟା ଯେତେଲେ ଥିଲା ନିକେ, ଇଆଡ଼େ ରାନ୍ଧଲା ଭିତରେ ମୁଇଁ ସେଟାକେ ମୁଇଁ ଗ୍ଲାସ୍ରେ ବାହାର କରିଦଉଛେଁ। ଚକୁରେ କରବ ବୋଲେ ଟିକେ ଭଲସେ ନାଇଁ ହୁଏ, ଗ୍ଲାସ୍ରେ ଏନ୍ତା କଲେ ନିକେ ଟିକେ ଖଣ୍ଡ ଖଣ୍ଡ କରିକି, ଛୋଟ ଛୋଟ ପିସ୍ କରିକିରି ବହୁତ ବଡ଼ସି ତାର୍ ଚୁକଲା ଛିଟି ଆଏସି ଗ୍ଲାସ୍ରେ। ତ ଏ ଦେଖୁନ୍, ମୋର୍ ତରକାରୀ ବି ହେଇଗଲାନ। ଆଉ ଆଜିକା କିଛି ଆଉ ରେସିପି ଆଉ ହେନ୍ତା ଆଉ ନାଇଁ ଦେଖିନ, କାଣା ଇଟା ହରବର ତରବର ଲେଟ୍ ବି ହେଇଥିଲା। ତ ଇଆଡ଼େ ଟମାଟର ଖଟା ବି ହେଇଛେ, ଇଆଡ଼େ ମୁଗ୍ ଦାଏଲ୍ ହେଇଛେ। ଏତ୍କି ଥିଲା ମୋର୍ ରନ୍ଧାବଢ଼ା ଗୁରୁବାର ଦିନ। ଆଉ ଜହ କିଛି ନି, ଆମର୍ ଇନୁ ଅନ୍ନକୂଟ ବି ହଉଛେ, ଫେର୍ ବାବୁ ଯିବା, ତାରପରେ ଯିବେ ଭାବଲି, ଆଉ ଜହ କିଛି ବି ନାଇଁ କରିନ। ତ ଏଟା ମୋର୍ ସବୁ ପୂଜା ପାଠ ଆରମ୍ଭ କରିଦେଲିନ। ଦେଖୁନ୍, ମଡ଼ା, ଖିରି, ଭାତ, ଦାଏଲ୍ ତରକାରୀ ସବୁ ଯାହା ଥିଲା ସବୁ ଲଗେଇଦେଲି। ଆଉ ଆମର୍ ତାର୍ନି ବି ଚଢ଼େଇଦେଲି ଇନୁ। ଆଉ ତାର୍ନିର ଯେନ୍ ଗଣ୍ଠି ଥିସି 10ଟା, 10ଟା ଗଣ୍ଠି ନାଁ ପଢ଼ିକିରି ମା'ଙ୍କନୁ ତାର୍ନି ଚଢ଼େଇଦେଲି ଇନୁ, ସୁଦଶା ବ୍ରତ ବହି ପଢ଼ିକିରି। ତାପରେ ଖାନା ପିନା ସରଲା, ସନ୍ଧ୍ୟାରେ ଇଟା ମୁଇଁ ଫେର୍ ମାଜି ଦେଉଛେଁ ବାସନ୍ ମାନେ ଯେତ୍କି ପଡ଼ିଥିଲା ସବୁଟାକେ। ଆଉ ଆଜିର ଭିଡ଼ିଓରେ ଆଉ ଆର ଦିନର ଭିଡ଼ିଓ ବି ଦେଇ ଦେଉଛେଁ ଟିକେ। ତ ଏଇଟା ଥିଲା ଶୁକ୍ରବାର ଦିନର ଭିଡ଼ିଓ। ଆର ଦିନ ଏଟା ଆଲୁ ବରା ଆଉ ବାଇଗଣ ବରା ଟିକେ ଛାନଲି, ଚଟପଟା ଟିକେ ଖାଇଲେ ଭଲ୍ ହେବା ବେଲି। 10 ଦିନଟେ ପୁରା ଉପାସ ବଲା, ନବରାତ୍ରି ବର୍ତ, ତାର୍ନି, ମଙ୍ଗଳବାର, ଗୁରୁବାର ଏନ୍ତା କରିକିରି ଇଏ ହେଇଛେ ଉପାସ ତେ। ବେଲେ ନିକେ ଏଇଟା ନାସ୍ତାରେ ଆଲୁ ବରା ଆଉ ବାଇଗଣ ବରା ଟିକେ କରିଦେଲି। ଆଉ ସିଆଡ଼େ ପଖାଲ୍ ବସେଇ ଦେଇଛେଁ, ଆଜି ପଖାଲ୍ କର୍ମି। ତେଲିଆ ଜିନିଷ୍ ଖାଇଥିଲେ ନିକେ ପଖାଲ୍ ଟିକେ ଖାଇଲେ ଭଲ୍ ଲାଗ୍ସି। ତ ଏଟା ଥିଲା ନାସ୍ତା ଆମର୍। ଦେଖୁନ୍, ସଭେ ଖାଇସାଇଲେନ, ଏଇଟା ମୋର୍ ଲାଗି ବାହାର କରିଛେଁ। ତାପରେ ଇଟା ମୁଗ୍ ଥିଲା, ଭାଜିକିରି ଆନିଥିଲେ ତାର୍ ବାପା ବହୁତ ଦିନୁ, ନାଇଁ ଦଲିଥାଇ ଗ୍ରାଇଣ୍ଡର, ଆମର୍ ରବଡ଼ ଛିଡ଼ି ଯାଇଥିଲା, ତ ରବଡ଼ ଆନଲି କି ଲଗେଇଦେଲି। ଆଉ ଇଟା ଗ୍ରାଇଣ୍ଡରରେ ମୁଇଁ ସବୁ ଟିକେ ପିସି ଦଉଛେଁ। ଆଉ ଇଟା ମୋର୍ ମାମୁଁ ଘରର୍ ଗାଁନୁ ଆନି ବେଲିଥିଲେ, ଆଉ ବହୁତ ବଢ଼ିଆ ଲାଗ୍ସି ନଦୀ ଖଣିର ମୁଗ୍ ଦାଏଲ୍ଟା। ତ ଆଉ ଗୁଟେ କଲା ମୁଗ୍ ମିଲସି, ସେଟା ଆଉ ଟେଷ୍ଟ ଲାଗ୍ସି। ଇଟା ବି ବହୁତ ଜଲ୍ଦି ପିଲି ଯାଉଛି ଆଉ ତାର୍ ବାସ୍ନା ବି ବହୁତ ବଢ଼ିଆ ଲାଗ୍ସି। ତ ଏଟାକେ ସବୁଟାକେ ଏନ୍ତା କରିଦେଉଛେ, ପୁରା ଭଲସେ ନାଇଁ ହେଲେ ବି ଟିକେ ଗ୍ରାଇଣ୍ଡରରେ କଲେ ଯେନ୍ତା କଲେ ବି ଟିକେ ବେଶୀ ଗୁଣ୍ଡ ହେଇଯାଏସି। ଫେର୍ ବି ବଢ଼ିଆ ଜଲ୍ଦି ଉସିରବା ବୋଲିକିରି ମୁଇଁ ଏଥିରେ କରିଦେସି। ଆଉ କେନ୍କି ଯିବ ବାଟି, ସିଲ୍ରେ ବି ବାଟି ନା ହୁଏ ଭଲସେ। ତ ଏଥି ଯେନ୍ଟା ଜଲ୍ଦି ହେବା ସେଟା ହିଁ, ଆଏଜକାଲି ତ ସଭେ ସୁବିଧା ଖୋଜୁଛନ୍ ନାଇଁ କେଁ? ତ ଏଇଟା ସବୁଟାକେ ପିସିଦେଲି, ପଛେ ଫେର୍ ପାଛିଡ଼ବି ନ। ତ ଭିଡ଼ିଓକେ ଇନୁ ରଖୁଛେଁ, ଭିଡ଼ିଓ କେନ୍ତା ଲାଗଲା ବତାବେ। ଆଉ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓ ଫେର୍ ଦେଖା ହେମା। ରହିଲି, ନମସ୍କାର।